ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆର୍ ଖୁସିରେ ବି ଥିବେ। ତ ଚାଲୁନ୍, ଯେତେ ବି ନୂଆ ପୁରୁଣା ଆମ ଚ୍ୟାନେଲ୍ରେ ଯୁଡ଼ିଛନ୍, ସମସ୍ତଙ୍କୁ ସ୍ୱାଗତ। ଭିଡ଼ିଓଟା କଣ୍ଟିନ୍ୟୁ କରିଥନ୍। ଆଉ ଇଟା ହଉଛେ ଶନିବାର ଦିନର ସକାଲର ଟାଇମ୍, ଯେନ୍ଟା କି ଆମର୍ ଘରେ ବନା ହେଇଛେ ଇଟଲି। ଆଉ ମିଲ୍କିକେ ଦେଖୁନ୍, ଇଟଲି ବନା ହେଇ ସାରଲା ପରେ ସେ ଫେର୍ ଛାଞ୍ଚରେ ଦେଇକରି ଇଟଲି ବନଉଛେ। ମା, ମୁଇଁ ଇଟଲି କରମି, ଇଟଲି କରମି ବୋଲିକରି ନେଇକେଁ ସେ ଜୋର୍ ତୋର୍ ପୁରା ରଡୁଛେ ଆଉ ଏନ୍ତା କେଚକେଚା କରୁଛେ। ତ ଇଟା ଦେଖୁନ୍, ମୁଇଁ ସମସ୍ତଙ୍କରଟା ଏକେ ସାରି ବାଢ଼ି ପକଉଛେଁ ଆଉ ବାଢ଼ି ଦେମି। ଆଜି ଆମକୁ ଯିବାର ଅଛେ ଗାଁ, ଯେନ୍ଟା କି ମୁଇଁ କହୁଥିଲି କାଲିର୍ ଭିଡ଼ିଓରେ। ତ ଆମର୍ ଗାଁ ଯିବାର ଅଛେ, ଶନି ମେଲା ମୋର୍ ମାମୁଁ ଘରେ କରୁଛନ୍, ତ ଆମକୁ ଡାକିଛନ୍। ଆମେ କଦୁରୁଥିଲୁ ନାଇଁ ଯାଉନ ବୋଲିକରି, ଫେର୍ ଯାଏସୁଁ, ଟିକେ ବୁଲିକରି ଆସ୍ମୁ ବୋଇଲୁ, ଆର୍ ଫେର୍ ବାହାରି ପଡ଼ଲୁ। ତ ଇଟା ଦେଖୁନ୍, ଆଉ ସମସ୍ତଙ୍କରଟା ମୁଇଁ ବାଢ଼ି ଦେମି ଆଉ ଆମେ ନିଜେ ଖାଏମୁ, ତାପରେ କି ଯିମୁ। ତ ଇଟା ମିଲ୍କିକେ ଦେଖୁନ୍ କେନ୍ତା ହଉଛେ। ସେ ବି ନାଇଁ କେଁ ଏଭେ 6 ବଜେରେ ଉଠି ପଡୁଛେ, 5-6 ବଜେ ନାଇଁ କେଁ ଉଠୁଛେ ଆଉ ପୁରା ଝୁମରି ଯାଉଥିସି ଉପରିକେ। ତାର୍ ମା ବ୍ରଶ୍ କରୁଥିବେ ଯେ ନାଇଁ କେଁ ସେ ଦେଖିଦେଲେ ଆମକୁ, ତାପରେ ଟିକେ ତାକେ ସେନ୍ତା ଲାଗିଯାଏସି। ବେଲେ ମତେ ଧରବେ ନ ବୋଲିକରି ଆଉ ଟିକେ ପୁରା କାନ୍ଦି ପକାବା ଦେଖିଲେ ଟିକେ, ଆର୍ ଟିକେ ଜୋରସେ କାନ୍ଦି ପକାସି। ଯଦି ମିଲ୍କି ଉଠି ଗଲୁ କାଏଁ ରେ ବୋଇଲେ ନାଇଁ କେଁ ଆର୍ ଟିକେ କାନ୍ଦବା। ତ ଇଟା ଦେଖୁନ୍, ତାହାକେ ଗୁଟେ ମୁଇଁ ଦଉଛେଁ ଖା ବୋଲିକରି ଯେ ନାଇଁ କେଁ ସେ ବିଲକୁଲ ବି ନାଇଁ ବୋଲୁଛେ। ଆଉ ଇଟା ଦେଖୁନ୍ କେନ୍ତା ପେହେଲେଇଛେ ସବୁଆଡ଼େ ଗୁଟେ ଗୁଟେ। ମା, ମୁଇଁ ଇଟଲି ବନଉଛେଁ ଆଉ ତୁଇ ସମସ୍ତଙ୍କୁ ବାଢ଼ିକରି ଦେ ବୋଲୁଛେ ଆଉ ଇଟା ଦଉଛେ। ତ ଆଜି ଭିଡ଼ିଓଟା ପୁରା ଦେଖୁନ୍, ଫୁଲ୍ ୱାଚ୍ କରି କରି। ଆଜି ଟିକେ ଲମ୍ବା ଅଛେ ଭିଡ଼ିଓ, ଫେର୍ ବି ଆପଣମାନଙ୍କୁ ଭଲ୍ ଲାଗ୍ବା। ଆଶା କରୁଛେଁ ଆଜିର ଭିଡ଼ିଓ ଆପଣଙ୍କୁ ଭଲ୍ ଲାଗ୍ବା। ତ ଚାଲୁନ୍, ଭିଡ଼ିଓଟା କଣ୍ଟିନ୍ୟୁ କରିଥୁନ୍। ଆମେ ଖାଇ ପିଇ ସାରସୁଁ, ତାପରେ ଆମେ ବାହାରି ପଡ଼ମୁ। ତ ଇଟା ଦେଖୁନ୍, ଆମେ ବାହାରି ପଡ଼ଲୁନ ଆଉ ରାସ୍ତା ଆମେ ବଲାଙ୍ଗୀର ତ ପୁରା ଛାଡ଼ିଦେଲୁନ, ଆଉ ରାସ୍ତା ପୁରା ସୁନସାନ ହେଇଛେ, ଦେଖିପାରୁଥିବେ। ଆଉ ଏତେବେଲେ ଏକା ଆମେ ବାହାରସୁଁ, ବାକି କାଁ କରବ, ଯେନ୍ତା ହଉଛେ ଆକ୍ସିଡେଣ୍ଟ ପତର ଯେ ନାଇଁ କେଁ ବହୁତ ଗୁଟେ ଡର୍ ଲାଗ୍ସି ଯିବାର ଆସବାର୍କେ ରାସ୍ତାରେ। ଆଉ ଆମେ ଏଭେ ନାଇଁ କେଁ ସେ କପାସିରା ଦିଗସିରା ବାଟୁ ଯାଉଛୁଁ ଯେ ଟିକେ ଜଲ୍ଦି କରି ଯାଉଛୁଁ। ତ ଇଟା ଦେଖୁନ୍, ଅଧା ବାଟ ତ ହେଲୁନ, ଆଉ ଥଣ୍ଡା ଥଣ୍ଡା ହାବା ଆମର୍ ସାଇଡ଼୍କେ ପଲେଇ ଆସ୍ଲା ନାଇଁ କେଁ, ହେତେ ଖରା ନାଇଁ ବାଧେ, ତାର୍ ମାନେ ଥଣ୍ଡା ଥଣ୍ଡା ଲାଗୁଥିସି ସବୁଆଡ଼େ। ଇହାଛେନ୍ ଧାନ୍ କଟା ବି ଚାଲିଛେ। ତ ଚାଲୁନ୍, ମିଲେ କଥା ହଉଛେଁ ଆପଣଙ୍କ ସାଙ୍ଗେ। ତ ଇହାଛେନ୍ ଟାଇମ୍ ହେଲାନ 4 କି କେତେ ବାଜଲାନ, ଆର୍ ବାହ୍ମୁନ୍ ନି ଆସ୍ବାର୍ ତାଲି। ଆସ୍ଲେ ତାପରେ ପୂଜା ପାଠ ଆରମ୍ଭ ହେବା। ଆମେ ଶନି ମେଲା କରବେ ଯେ ଇଟା ମୋର୍ ମାମୁଁ ଘରକେ ଆଇଛୁଁ। ଆଉ ଖୁଆ ପିଆ ତ ସବୁ ସରଲାନ, ଟିକେ ଟିକେ ଉଣ୍ଡି ବି ସାରଲୁନ। ଆଉ ଦେଖୁନ୍, ମୁହଁ କାନ୍ ଧୁଇକରି ଟିକେ ବି ଫ୍ରେଶ୍ ହେଇଗଲିନ। ଆଉ ଇହାଛେନ୍ ମସ୍ତ ହାବା ମାରୁଛେ, ଦେଖୁନ୍, ସବୁଆଡ଼େ ପୁରା ବାଦଲ ଢାପି ଦେଇଛେ ଆଉ ପୁରା ଥଣ୍ଡା ବି ଲାଗୁଛେ। ଆମର୍ ଇଟା ନାଇଁ କେଁ ଧାନ୍ କଟା ଆରମ୍ଭ ହେଲାନ, ଯେନ୍ଟା କି ଏଟା ଗାଡ଼ି ମାନକୁ ଧାନ୍ ଦାଉଛେ ହେଦେ ପଛଆଡ଼େ। ତ ହିଆଡ଼େ ଆବାଜ୍ ନାଇଁ ଶୁଭେ ବୋଲିକି ନାଇଁ କେଁ ମୁଇଁ ଇଟା ବାରିଆଡ଼େ ଆଇଛେଁ। ଆଉ ଦେଖୁନ୍, ଲେତି ପଡୁଛେ ଫୁଟ୍ ଫାଟ୍। ତ ହେନ୍ତା ହେସି ଆମର୍ ଇନେ, ଇନେ ଗଛ ତଲେ ଠିଆ ହେବ ବି ନି ତ କେତେଟେ ଲେତି ପଡ଼ବା। ବାକି ଗୁଟେ ଦେଖୁନ୍, ହେ ଗଛେ ନାଇଁ କେଁ କେତେଟେ ବୋଉଲ୍ ଆଇଛେ। ଏତେ ଗଛେ ପେକ୍ ବୋଉଲ୍ ଆଇଛେ। ଏଟା ମାନେ ପଡ଼ଲା ବେଲକେ ନାଇଁ କେଁ ହେ ଗଛେ ପେକ୍ ବୋଉଲ୍ ଆଇଛେ। ଆଉ ଆମର୍ ଇନେ ଦେଖୁନ୍, ସବୁ ଅଛେ, ସବୁ ଫଲମୂଲ୍। ଏଟା ଦେଖୁନ୍, କେତେଟେ ବେଲ୍ ଆଇଛେ, ମାୟା, ଆମ୍ ସବୁ ଅଛି ଦେଖୁନ୍। କେତେଟା ଆଇଛେ। ଏ ଦେଖ, ଏ ଦେଖ। ଦୁଇଟା ଲେତି। ହଁ, ଦୁଇଟା ଲେତି ଦେଖିନା ପଡ଼ଲା ଫୁଟ୍ ଫାଟ୍। ଏଟା ମିଠା ଲାଗ୍ବା। ଏ ଦେ, ଇଥିରେ ଅଛି। କାହିଁ ନାଇଁ ନ ଏ ଗଛେ, ଇଆଡ଼େ କାହିଁ ନାଇଁ ନ, ଖାଲି ଇନେ ନ ଅଛି ଲେତି। ଆର ସାଇଡ୍ ନେ ଫେର୍ ଅଛି ଆଡ଼େ। ଆର ସାଇଡ୍ କି ଯାଇଛେ, ଏନୁ ପଡ଼ୁଥିବା କି କାଣା। ସେମାନେ କାହ୍ନା ସାଙ୍ଗେ ବେଟି ଯାଇଛନ୍ ତୋର୍ ଗଇଁ ଘରେ। ହେ ଦେ, ହେ ଦେ, ପକେଇଛନ୍ ବେଟି। ଏ ବା, ମସ୍ତ ହାବା ମାରୁଛେ ଦେଖ। ହେ ଦେଖ, କେନ୍କି ଯାଇଛନ୍, ହେଟା ଖଟା ଲାଗ୍ବା, ହେନ୍କି କାହିଁ ଯାଇଛନ୍। କେତେ ଦୂର୍କି ଯାଇଛନ୍। ହିଆଡ଼ଟା କେନ୍ତା ଲାଗ୍ସି କିଏ ଜାନେ, ବାକି ଆମର୍ ଇ ଗଛଟା ବହୁତ ମିଠା ଲାଗ୍ସି। ଦେଖୁନ୍, ଧାନ୍ କାଟୁଛନ୍। କେନ୍କେ ଯାଇଛନ୍ ଦେଖ ତ, ସେ ଦେ। କେନ୍ ଆଡ଼କେ ଯାଇଛନ୍ ଲେତି ବେଟି। ତ ଇଟା ଦେଖୁନ୍, ବାହ୍ମନ୍ ଆସିଗଲେନ, ଆଉ ଇଟା ଦେଖୁନ୍, ସବୁ ଜିନିଷ୍ ଆମେ ରେଡ଼ି ବି କରିଦେଲେନ, ଭୋଗ ଭୁଗା ବାଢ଼ି ଦେଇକରି। ଆଉ ଡେରିକେ ଆସିଲେ ଯେନ୍ଟା କି ସଜା ବଜା କରୁନ୍ କରୁନ୍ ନାଇଁ କେଁ ପୁରା 5:30, 6 ପାଖାପାଖି ହେଇଗଲାନ। ଆଉ ଏନ୍ତା ପୂଜା ପାଠ୍ ଯେନ୍ଟା ଟିକେ ବଡ଼୍ କରି କରବ ନାଇଁ କେଁ, ଟିକେ ଜଲ୍ଦି ଆସିଲେ ବାହ୍ମନ୍ ଭଲ୍ ଲାଗ୍ସି। ଆମେ ଭାବିଥିଲୁ ଟିକେ ଜଲ୍ଦି କରବେ ବୋଇଲେ 4-5 ବଜେ ଆଡ଼େ ଯଦି ସରିଯିବା କି 6 ବଜେ ଧର ସରୁ ବି, ଆମେ ଅଡ଼ା କଷା ଯାଇକରି ସେନେ ଶୁଇଦେମୁ, ତାପରେ ଆମେ ସକାଲ ପାଉନ୍ 4କେ ବଲାଙ୍ଗୀର ଯିମୁ ବୋଲିକରି ଭାବିଥିଲୁ। ବାକି ଏତେ ଡେରି ହେଲାନ ତ ଯାଇ ହେବା କି ନାଇଁ ଯେ ଫେର୍ କିଏ ଜାନେ। ଆଉ ଆମର୍ ଗାଁ ଆଡ଼େ ଆଡ଼େ ଖାଲି ବରହା କେତେଟେ, ଆଉ ବରହା ତ ହେନ୍ତି ବି ଗଲେ ନାଇକେଁ ମାରି ଦଉଛନ୍ ଘର୍ ଭିତରକେ ବି ଢୁକି କରି। ତ ହେନ୍ତା ହଉଛେ, ତ ମତେ ତ ବଢ଼ିଆ ଡର୍ ଲାଗ୍ସି ଯିବାର। ଆଉ ବାକି ଫେର୍ ଲାଇଟ୍ ନାଇଁ, ଯେନ୍ଟା କି ଟାଉନ୍ ନେ ଡର୍ ଭୟ ନାଇଁ ଥାଏ କିଛି। ରାତି 11-12 ବଜେ ତକ୍ ବି ତମେ ଘରକେ ଅମରି ଯିବ। ଆମେ ଯେନ୍ ଭୁଜି ଖାଇକରି ଆଉଛୁଁ ବି ହେନ୍ତା ଅମରିସୁଁ, ବାକି ଇନେ ନାଇକେଁ ଡର୍ ଲାଗ୍ସି। ତ ଚାଲୁନ୍, ଇଟା ପୂଜା ପାଠ୍ ସବୁ ତ ସାମାନ କରିଦେଲୁନ, ଆଉ ସମସ୍ତଙ୍କୁ ବି କୁହା ହେଇଛେ, ଯେତେ ଆଖେ ପାଖେ। ତ ସମସ୍ତେ ଇଟା ଆସିକରି ସବୁ ଦେସନ୍। ଆମର୍ ଇନେ ଲିଆ ଲୁଇ ହେନ୍ତାଟା ଧରିକିରି ଆଏସନ୍, ଚାଉଲ୍, ଲିଆ, ବତି ହେନ୍ତାଟା ସବୁ ଧରିକିରି ଆଏସନ୍। ଆଉ ଇଟା ସମସ୍ତେ ଧରିକିରି ଆଇଛନ୍ ଆର୍ ଗୀତ ବି ଶୁନସନ୍। ଆମର୍ ଇ ଟାଉନ୍ ନେ ନାଇକେଁ କହିଥିବା ବେଲେ ପୁରା ଲାଷ୍ଟ ଆଡ଼େ ଆଏସନ୍, ବାକି ଆମେ ଇନେ ନାଇକେଁ ପହେଲାରୁ ଆସିକିରି ବସି ଦେସନ୍ ଯେ କେତେଟେ ହେଇଯାଏସନ୍। ତାମାନେ ଆମର୍ ଇନେ ନାଇକେଁ ଲୋକମାନେ ବି ଶୁନସନ୍, ବୁଢ଼ାମାନେ ତ ବେଶୀ ଆଏସନ୍। ପାଲ୍ ପରା ପଡ଼୍ସି, ପାଲ୍ ଯଦି ପାରିଦେବ ନାଇକେଁ ପୁରା ପିକ୍ ହେଇଯାଏସନ୍। ଇନେ ତ ମୁଇଁ ନାଇଁ ଦେଖବାର୍, ବାକି ଅଡ଼ାକସନ କେତେଟେ ହେଇଯାଏସନ୍। ମୋର୍ ବାପା କହନ୍ କିନି, ମୁଇଁ ଡାକି ଯାଏଁ ଛୋଟ୍ ବେଲେ, ସମସ୍ତଙ୍କର୍ ଘରକେ ଡାକି ଯିମି ବେଲେ ନାଇକେଁ କେତେଟେ ପୁରା ପାଲ୍ ପାରିଦେବ ବେଲେ ନାଇକେଁ ଗୁଟେ ମାନେ ଦୁଆରେ ଲୋକ୍ ହେଇଯାନ୍, ହେନ୍ତା ତାମାନେ ହଏସନ୍ ମେଲା କରାଟା। ତ ଏଇଟା ଦେଖୁନ୍, ସମସ୍ତେ ଲିଆ ଆନିଛନ୍, ଆମେ ରଖିଛୁଁ, ଆମେ ସମସ୍ତେ ଭାଇ ଭଉଣୀ ଯାକ ଜମା ହେଇଛୁଁ। ଆଉ ଆମର୍ ଭୁଆସେନ୍‌କେ ବି ଡାକିଥିଲେ, ନୂଆ ଭୁଆସେନ୍‌କେ, ବାକି ସେ ନାଇଁ ଗଲାନ। ସେ କାଲି ଆଇଛେ ନା ଶୁକ୍ରବାର ଦିନ, ତ ହେଥିର୍ ଲାଗି ସେ ନାଇଁ ଗଲାନ। ତ ଆମେ ଆଇଛୁଁ। ତ ଚାଲୁନ୍, କେନ୍ତା ମସ୍ତ ହାବା ବି ମାରୁଛେ। ମୁଇଁ ଟିକେ ବାରିଆଡ଼େ ବୁଲି ଆଇଛେଁ, ଆଉ ବାରିଆଡ଼େ ବି ଆପଣମାନଙ୍କୁ ଟିକେ ଦେଖେଇ ଦଉଛେଁ। ସବୁ ଆମେ କାଢ଼ି କୁଢ଼ା ଦେଲୁଁ ଭୋଗ ରାଗ, ଆଉ ପୁରା ସନ୍ଧ୍ୟା ଟାଇମ୍ ହେଲାନ, 5, 5:30 ବାଜିଲାନ। ଆମେ ପଲାମୁ ବୋଲୁଥିଲୁ ଆଜିକା ଘରକେ, ଯଦି ଜଲ୍ଦି ଟିକେ ପୂଜା ସାରିଥିତୁ ବେଲେ, ବାକି ଟାଇମ୍ ହେଲାନ, ସନ୍ଧ୍ୟା ହେଲାନ, ପୂଜା ନାଇଁ ସରବା ତାଲି, ବହି ତ ନାଇଁ ଗାବା ତାଲି। ଆଉ ଏଇଟା ଦେଖୁନ୍, ଆମର୍ ଧାନ୍ କାଟ୍ଲେ ନା, ମୋର୍ ମାମୁଁ ଘରଟା, ଆମର୍‌ଟା ହେଇଯାଏସି। ଯେନ୍‌କେ ଗଲେ ସେନେ ବି ଆମର୍‌ଟା ହେସି, ଇନେ ବି ଆମର୍‌ଟା ହେଇଯାଏସି। ତ ଏଇଟା ଦେଖୁନ୍, ଧାନ୍ ଶୁଖେଇଛନ୍, ଆର୍ ଟିକେ ଟିକେ ଉଦା ଥିସି କିନି। ତ ଏଇଟା ଦେଖୁନ୍, ଶୁଖେଇଛନ୍, ଆଉ ଏଇଟା ଦେଖୁନ୍, ସବୁ ଜଗେଇଛନ୍ ଝୁଲି ଝୁନଗା ମାନେ। ଆର୍ ଇ ଗଛର୍ ଆମ୍ ନିକେ ପୁରା 2-3 କେଜି ଲେଖାନ୍ ହେସି ଇ ଗଛର୍‌ଟା, ବାକି ଛୋଟ୍ ହେଇଛେ ତାଲେ। ଦେଖୁନ୍, ଇଟା ସେ ଶ୍ରାବଣ ମାସ୍ ହେଲେ ଟିକେ ପାଚବା, ତାପରେ ବଡ଼୍ ବଡ଼୍ ହେବା। ଇଟା ଆମୁଲ୍ କଲେ ଭଲ୍ ହେସି, ଟିକେ ଖଟା କରସି। ଦେଖବାର୍‌କେ ଖାଲି ନାଇଁ ବହୁତ୍ ସୁନ୍ଦର୍ ଦିଶୁଥିସି, ବାକି ଖାଇ ନାଇଁ ହୁଏ, ଖାଲି ଆମୁଲ୍ ନ କରବ। ଆଉ ଦେଖୁନ୍, ଧାନ୍ ମାନେ ଗଦେଇଛନ୍। ଦେଖୁନ୍, ଝୁଲେର୍, ଝୁଲେର୍ ଦେଖୁନ୍। ଇଟା ଭଲ୍ ଲାଗ୍ସି ଏନ୍ତା ଝୁଲେର୍ ମାନେ ଭାଜି କରି ଯେନ୍ ଖାଏବ। ଆର୍ ତଲେ ଯେନ୍ ହେସି ନାଇଁ, ଏଟା ଝୁନଗା ହେସି, ଝୁନଗାରେ ନାଇଁ ଦାଏଲ୍ ହେବା। ତଲଟା ଟିକେ ଭଲ୍ ନାଇଁ ଲାଗେ, ଟିକେ କସାଲା ଟାଇପ୍‌ର ଲାଗ୍ସି ରାନ୍ଧିକରି ଖାଏଲେ ବି। ତାପରେ ମଶା ଆଉ କେତେ ଚରେଇ ଚିରୁଗୁନ୍ ଦେଖୁଛନ୍ କେଁ, ବହୁତ୍ ଟି। ଚପଲ ମାଡ଼ିକି ରହିଛ, ମୁଇଁ ଚପଲ ମାଡ଼ିକି ରହିଛ, ମୁଇଁ ଚପଲ ଏତେ ଖୁଲିଦେନି ହେନୁ। ନାଇଁ, ନାଇଁ, ମାଡ଼ିକରି ଯାଇଥିଲି, ଧାନ୍ ଦେଖିଲି, ଇଆଡ଼େ ନେଇଥି ତାଲି ବୁଆ ବେର୍ ବୁଡ଼ିଆ ଯାଏସି ବୋଇଲି। ଯ। କେତେ ଚରେଇ ଚିରୁଗୁନ୍ ଦେଖୁନ୍ ସବୁଆଡ଼େ ଚାପ୍ ନେବା। ଆଉ ସେ ପଣସ ସରିଗଲାନ କାଁ ଗୋ? ଅଛି ତାହେଲେ। ଥାଉ ବୁଆ, ପଣସର କାଟବ କେତେ ପରିଶ୍ରମ କରା ପଡ଼୍ସି। ପଣସ ଦେଖେଇଦେମି ଆପଣମାନଙ୍କୁ ଯାଉଛେଁ। ଇଏ ବା ହେ ଗଛେ ତ କେତନି କେତେ ଆମ୍ ହେଇଛେ। ଘର୍ ପୁରା ମାକଡ଼ ଯେ ଦେଖୁନ୍ କୁଲକୁଲା କରି ଭାଙ୍ଗି ଦେଲେନ ବାରଣ୍ଡାଟା। ଲେମ୍ବୁ ବି ହେଇଛି। ଲେମ୍ବୁ, ଫଲମୂଲର ଅଭାବ ନାଇଁ ଆମ ଘର ବାରିଆଡ଼େ। ଆଉ ଏଇଟା ତ ନଡ଼ିଆ ଗଛ ଦେଖୁନ୍, କେନ୍ତା କୁଇଲି ରଡ଼ୁଛେ ଦେଖୁନ୍। କି ସୁନ୍ଦର ପୁରା ସକାଲ ପାଇଲେ ସନ୍ଧ୍ୟା ହେଲେ ବହୁତେ, ହଁ, ଚାଲ୍। ଚଢ଼େଇ ମାନେ କେତେ କେଡ଼େ ସୁନ୍ଦର ରଡ଼ୁଥିସନ୍। ଏ ଦେଖୁନ୍ କିଡ଼ି କିଡ଼ି ପଣସ ଯେ ଦେଖୁଛେଁ। ଇଏ ବୁଆ ପୁରା ଝୁଲୁଛେ। ଆଉ ଦେଖୁଛେଁ। ଆଉ ଇଟା ଦେଖୁନ୍ କେତେ ଲେମ୍ବୁ ଆଇଛେ ଯେ, ପୁରା ଗଛେ ଲେମ୍ବୁ ଆଇଛେ। ଆମର୍ ଇ ଗଛେ ନିକେ ଆଠ କାଲି 12 ମାସି ଲେମ୍ବୁ ପାଏବ। ଇ ଗଛଟା ଭଲ୍ ଗଛଟେ। ଆଉ ଇନ ଦେଖୁନ୍ ପଣସ ହେଇଛେ, ଯେନ୍ଟା କି ପୁରା ଉପରେ ଅଛେ। ଆଉ ଏନ୍ତା ପଣସ ନାଇକେଁ ନେଇ ଦେଇଥିଲି ଯେନ୍ଟା ବଲାଙ୍ଗୀରକେ, ପୁରା କୁହିଗଲା। ଆମେ କରିନେ ନା, ତ କାଟିନେ, ତ ହେଥିର୍ ଲାଗି ବହୁତ୍ ଖରାପ୍ ହେଇଗଲା ସେଟା, କିଛି କରି ବି ନାଇଁ ହେଲାନ। ଏଥି ଝନେ ଲେଖା ଲାଗଲେ ଏକିର୍ ମେହନତି କଲେ ଏକିଟା ହେବା ଫେରି, କଟା ଟିକେ ନାଇଁ କାଟଲେ ନାଇଁ ହୁଏ। ତ ହେଥିର୍ ଲାଗି ସବୁ ଖରାପ୍ ହେଇଗଲା। ଆଉ ଇଆଡ଼କେ ଦେଖୁନ୍ କେତେଟି ବେଲ୍ ବି ତାମାନେ ପଡ଼ିଛେ ଯେନେ ଘନଟା ଗଛ୍ ତଲ୍ ମାନକୁ। ସପୁରୀ ପଣସ କେତେଟା ହେଇଛେ ମୁଇଁ ନାଇଁ ଦେଖିଲି ନ, ପାଚରି ଦେଲି। ବାକି ବେଲ୍, ସାନ୍ତରା ହେଟା ମାନେ ସବୁ ହେଇଛେ। ଆଉ ଆମର୍ ଇନେ ସବୁ ଫଲମୂଲ୍ ତାର୍ ମାନେ ସବୁ ପାଏବ, ପଇଡ଼ ଠାନୁ, ପଣସ, ସପୁରୀ, ସାନ୍ତରା। ତାପରେ ଅଙ୍ଗୁର ଗଛଟେ ବି ମୁଇଁ ଜଗେଇଥିଲି, ଯେନ୍ଟା କି ମୋର୍ ଦାଦା ନିକେ ମଉଡ଼ା ମାରିଥିଲା, ବାକି ସେଟା ବି ମରିଗଲାନ। ଆଉ ଏଟା ଦେଖୁନ୍ ଧାନ୍ ମାନେ ସବୁ ଶୁଖେଇଛନ୍। ତ ଚାଲୁନ୍ ଆରି ଫାଲକି ଯିମା। ତ ଇଟା ଦେଖୁନ୍, ଆରିଫାଲକେ ଆମେ ପଲେଇ ଆଇଛୁଁ। ଏନ୍ତା ମସ୍ତ ହାବା ମାରୁଥିଲା ଯେ ନାଇଁ କହନ, ପୁରା ଜୋର୍ ତୋର୍ ହାବା ମାରିକରି ନାଇକେଁ ଘର୍ ଦୁଆର୍ ପୁରା ଉଡ଼େଇ ନେବାର୍ ଉପରେ। ଦେଖୁନ୍ କେନ୍ତା ହାବା ମାରୁଛେ। ଆମେ ଇଟା ଭୁଟ୍ ଭାଟ୍ ନ ଲେତି ପଡୁଛେ କିନି, ପୁରା ତାଜା ତାଜାଟା ଆମେ ଖାଉଛୁଁ ଇଟା ଭାଇ ବହେନ୍ ତିନିଟା ମିଶିକରି। ଆଉ ତାର୍ ବାପା ନାଇକେଁ ପୁରା ଅଥା ହେଇଯାଉଛନ୍, ଏନ୍ତା ନାଇଁ ଦେଖିଥାଇ ନା ସେମାନେ। ତ ଏତେ ଲେତି ବେତି ଆନଲେନ ଯେ ନାଇଁ କହନ। ଯେନ୍ ବାରଣ୍ଡା ନ ଆସଲି ନାଇକେଁ, ପିଏକେ ଏଟା ଗୋଦେଇ ଦେଇଛନ୍। ନେଇ ନେଇକରି ଗୋଦଉଛନ୍, ମୁଇଁ ଗୁଟେ ଟିନ୍ଟେ ଆନ, ଆର୍ ନିଅ ଗଦ ବୋଲଛନ୍। ସେମାନଙ୍କୁ ଦେଖିକି ନାଇକେଁ ପୁରା ସେନ୍ତା ଲାଗିଯାଉଛେ, ଉସତ୍ ଲାଗିଯାଉଛେ। ଆଉ ଆମେ ଖାଏବାର୍ ଥି ଇଟା ମାତିଛୁଁ। ମୁଇଁ ଇନେ ପାଏନ୍ ମକେ ଆନିକି ଥୁଇ ଦେଇଛେଁ। ଆଉ ସିଆଡ଼େ ଦେଖୁନ୍ ଧାନ୍ ବି କାଟୁଛେ, ହେଟା ମାନେ ସବୁ ଧାନ୍ ଥିଲା ଆମେ ଆସ୍ଲା ବେଲ୍କେ। ବାକି ଦେଖୁନ୍ ଇହାଛିନିକେ ନାଇକେଁ ସବୁ ସେନ୍ତା ହେଇଗଲାନ। ଆଉ କେନ୍ତା ଦିଶୁଛେ ଦେଖୁନ୍, ଲାଇଟ୍ ଫକ୍ସ ଲାଗି ନିକା ସେ ଖରା କଲା ବାଗିର୍ ଲାଗୁଛେ। ବାକି ଖରା ନାଇଁ କରବାନ, ପୁରା ସେନ୍ତା ଅନ୍ଧିରିଆ ହେଇଗଲାନ। ବାକି ଇଠାନେ ମୋର୍ ମୋବାଇଲ୍ ନିକା ଫକ୍ସ ପଡଲା ବି। ଇନ ଗୁଟେ ଅଛି, କାଣା କି ଗାଡ଼ି କି କାଣା ଗୁଟେ ଅଛି କିନି, ତ ସେଥିର୍ଲାଗି ଆଉ ଟିକେ ହେନ୍ତା ଦିଶୁଛେ। ଆର୍ କେନ୍ତା ଦିଶୁଛେ, ଚାରିଆଡ଼େ ପୁରା ନିକା ବାଦଲ୍ ଢାପି କରି ମସ୍ତ ପୁରା ହାବା ମାରୁଛେ। ତ ଆମେ ଏଟା ଇନକେ ପଲେଇ ଆଇଛୁଁ। ଆଉ ବାହ୍ମନ୍ ତ ହେଦିନ ପୂଜା ନାଇଁ ସାରେ, ଯେନ୍ତା କଲେ ବି ପୁରା ଡେରି ହେବା। ତ ମୋର୍ ଭାଇ ନାଇଁ ଆସ୍ବାର୍ ତାଲି ଅଡ଼ାକଷାରୁ। ମୋର୍ ମା'କେ ବି ଡାକିଥିଲେ, ବାକି ମୋର୍ ମା ବି ନାଇଁ ଆସ୍ଲା। ମୋର୍ ମା ହେଲେ କେନ୍ତେ ଆସ୍ବା, ସେ ଭୁଆସନ୍କେ ଛାଡ଼ିକରି ନାଇଁ ଆସେ ନୂଆ ନୂଆ। ତ ଆମେ ଯେ ହଉ ଝନେ ଯିବେ, ମା ପୁଅର୍ ଭିତରୁ ଯାହାକେ ହଉ ଝନେ କି ଯେନ୍କେ ହଉ ଯିବାର୍କେ ପଡ଼ବା ଏତକର। ଟିକେ ଜୁନା ହେଲେ ତାପରେ ଦେଖା ଚୁଆଁ, ସେଟା ଅଛେ ତାଲି ଟାଇମ୍। ବାକି ଇହାଛିନ୍ ତ ଛାଡ଼ିକରି ଆସି ନାଇଁ ହୁଏ। ଆଉ ଇଟା ଦେଖୁନ୍ କେନ୍ତା ଖାଏବାର୍ ଥି ଆମେ ତାମାନେ ଲେତି ଖାଏବାରେ ମାତିଛୁଁ ଦେଖୁନ୍, ତିନି ଭାଇ ବହେନ୍। ତ ମସ୍ତ ଲାଗ୍ସି। ପୁରା ତାଜା ତାଜା ପଡୁଥିବା ଆର୍ ଖାଏବ କିନି ତ ବହୁତ ବଢ଼ିଆ ଲାଗ୍ସି। ତ ପୁରୀ ପୁରା ଆମେ ଆସ୍ଲାକେ କଲୁ, ମୋର୍ ମାଇଁ ତ ଅଟା ଉଟି ଚିଟକି ଦେଇଥିଲେ, ଅଲୁଆ ଦାଏଲ୍ ଭାତ୍ ସବୁ ରନ୍ଧା ରୁନ୍ଧି କରିଥିଲେ। ଅଲୁଆ ଭାତ୍ ପସନ୍ଦ କରସନ୍ କିନି ଖାଏବାର୍କେ, ସମସ୍ତେ ପସନ୍ଦ କରସନ୍, ମତେ ତ ଭଲ୍ ଲାଗ୍ସି। ତ ରନ୍ଧା ରୁନ୍ଧି କରିଥିଲେ ଆମିଲ୍, ଦାଏଲ୍, ଭାତ୍, ତରକାରୀ, ଶାଗ୍, ହେନ୍ତାଟା ମାନେ। ତ ଏଟା ଖାଏଲୁ, ଆଉ ତାପରେ କାମ୍ ଧନ୍ଦା ସବୁ ସରିକି ଏଟା ଫ୍ରି ସେ ଆମେ ଆମ୍ ଖାଉଛୁଁ। ତ ଚାଲୁନ୍ ଘରକେ। ତ ଇଟା ଦେଖୁନ୍, ଘରକେ ପଲେଇ ଆସ୍ଲା କି ଇଟା ଗାଏବାର୍, ତାଙ୍କର୍ ପୁଅ, ଏ ବାବାର ପୁଅ ଗାଉଛନ୍। ଆଉ ଦେଖିପାରୁଥିବେ ସିଧା ବାରଣ୍ଡାକେ କେନ୍ତା ହେଲାନ ଯେ ପୁରା 7 କି କେତେ ବାଜଲାନ, ଲାଇଟ୍ ଲାଗିଛେ ତ ହେନ୍ତିର୍ ଲାଗି ହେନ୍ତା ଦିଶୁଛେ। ତ ହେତେ ଟାଇମ୍ ହେଇଗଲାନ। ଆଉ ଇଟା ଦେଖୁନ୍ ଗୀତ ଗାଉଛନ୍। ବାବା ଟିକେ ଦେଖି ନାଇଁ ପାରନ୍ କିନି, ତ ହେଥିର୍ ଲାଗି ଇ ଆଜ୍ଞା, ଆମେ ଆଜ୍ଞା ବୋଲୁଥିଲୁ, ଆମକୁ ସାଂସ୍କ୍ରିଟ ପଢ଼ଉଥିଲେ। ତ ଯେତେବେଲେ ଆଇଲେ ନିକା କହେସନ୍, ଏନ୍ତା ଗୁଟେ ଗୁଟେ ଶ୍ଲୋକ ପଚରାବେ, ଆଉ ମୁଇଁ ନିକା ସାଂସ୍କ୍ରିଟ ପୁରା ଗଧ ଆଏ, କିଛି ନି ଜାନି ପାରୁଥାଇ। ମତେ ତ ସେ 7 କ୍ଲାସ୍ ନିକେ, ସେ ଗଚ୍ଛମ ଗଚ୍ଛାମି କାଣା କାଣା ହେନ୍ତାଟା ମାନେ ନିକେ କେତେବେଲେ ମୁଇଁ ଘୁଷି ନାଇଁ ପାରେ, ଏତେ ମାଡ଼ ଖାଏଁ ଯେ ନାଇଁ କହନ, ବହୁତ୍ଟେ ମାଡ଼ ଖାଏଁ ସତେ ସାଂସ୍କ୍ରିଟରେ। ମତେ 7 କ୍ଲାସ୍ ପଲେଇ ଗଲା କି ମତେ ପୁରା ଭଲ୍ ଲାଗଲା। ଯେତେବେଲେ ହିନ୍ଦୀ ନେଲି ନେକେ ମତେ ଭଲ୍ ଲାଗଲା, ହିନ୍ଦୀ ଲେଖବାର୍କେ ପୁରା ସହଜ୍ ହେଇଗଲା। ଆଉ ଯେନ୍ତା ଓଡ଼ିଆ କହେବ ନେକେ ହେନ୍ତା ହିନ୍ଦୀ ବି ଲେଖବ। ତ ଏଟା ଦେଖୁନ୍ ଆଜ୍ଞା ପଢ଼ୁଛନ୍, ଆଉ ତାପରେ ଏଇଟା ମୁଇଁ ବି ବସିଛେଁ। ତ ପାଞ୍ଚ ପାଲିଟା ଥରିକେ କରାହେବା, ତ ପାଞ୍ଚ ଥର୍ ପୂଜା ତାର୍ ମାନେ କଲେନ। ତ କେତେ ଭୋଗ ବଢ଼ା ପଡୁଛେ ନାଇଁ କହନ ରେ ବାପରେ, ବହୁତେ। ତ ହେଥିର୍ ଲାଗି ମୁଇଁ ପାଞ୍ଚ ପାଲି ନେକେ ପାଞ୍ଚଟା ଶନିବାର କରସିଁ, ଥରେକେ ନାଇଁ କରେ। ତ ଗୁଟେ ଗୁଟେ କରି ମୁଇଁ କରି ପକାସିଁ, ଆଉ ଦିନେକେ ନାଇଁ କରେ। ତ ଏଇଟା ଦେଖୁନ୍, ମୁଇଁ ଏଇଟା ଯେତେବେଲେ ଟିକେ ଭିଡ଼ିଓ କଲି ନେକେ, ଏଇଟା ଆଜ୍ଞା ଦେଖୁଛନ୍, ଆଉ ମୋର୍ ନାନୀ ବି ବଇଛେ। ମୋର୍ ନାନୀ ପୁରା ଏନ୍ତା ପୂଜା ପାଠ୍ କେ ନେକେ ତାର୍ ବହୁତ ସଉକି ସତେ। କେତେ ପୂଜା ପାଠ୍ କରୁଥିଲା ଯେ ନାଇଁ କହନ, ଗୁପ୍ରେ ପୂଜା ପାଠ୍ ଯେତେ ଭକ୍ତି କରବ ନେକେ ହେତ୍କି ବିପତ୍ତି ପଡୁଛେ ସତେ। ଏତେ ଏତେ କରେ ଯେ ନାଇଁ କହନ, ପୁରା ଖାଡ଼ା ରହିଯାଏ। ମଙ୍ଗଳବାର ଉପାସ କଲେ, ପୂଜନ୍ତା ତ ନାଇଁ କରେ, ମଙ୍ଗଳବାରଟା କରି ଆଉ ବି ଜାଣା କରବା, ଜେଡୁଆଁସ କରବା, ହେନ୍ତା ପୁରା ଧାନ୍ ଚାବି ଥିବା। ବାକି ଗୁପ୍ରେ ଦେଖୁନ୍, ଫେର୍ ହେନ୍ତା ଦୁଃଖ ପଡ଼ିଗଲା ତାର୍ ଉପରେ କେତେଟି ଯେ ନାଇଁ କହନ, ଗୁଟେ ବି ଦୁଃଖ ନାଇଁ ସେ, ସମସ୍ତଙ୍କର ଦୁଃଖ ତାର୍ ମୁଣ୍ଡ ଉପରେ ରହିଗଲା। ପୁଅ, ତାପରେ ବହର୍, ମୁନୁସ୍, ତାପରେ ଯେ ଜୁଏଁ, ସମସ୍ତଙ୍କରଟା ମାନେ ପଡ଼ିଗଲା। ତ ଚାଲୁନ୍, ଆଉ ଏଇଟା ସରିଲା, ତାପରେ ଆମେ ଖୁଆପିଆ କରମୁ। ଆଉ ଭାବିଛୁଁ କି ଅଡ଼ାକଷା ଯିମୁନ ବୋଲିକରି। ପୁରା ଡେରି ହେଇଗଲାନ, 8 କି କେତେ ବାଜଲାନ, 7:30, 8 ବାଜଲାନ। ଦେଖୁନ୍, ପୁରା ଅନ୍ଧାର ଦିଶିଗଲାନ ବାରଣ୍ଡାଟା। ଇହାଛିନିକା ଏଇଟା ଦେଖୁନ୍ ହୋମ ହଉଛେ, ଝନେ ପଢୁଛନ୍, ଝନେ ହୋମ ହଉଛେ। ତ ଏନେ ରଖୁଛେଁ, ଦେଖାମା ନେକ୍ସଟ ଭିଡ଼ିଓ କି। ଜୁହାର, ଜୟ ମା ସମଲେଇ, ଗୁଡ୍ ନାଇଟ୍।